ଆଜି ଆମର୍ ଦିଦି ଛୁଆମାନକେ ଇଟା କାଣା ଶିଖଉଛନ୍, ଭିଡିଓକେ ଲାଷ୍ଟ ତକ୍ ଦେଖ, ଜାନି ପାରବ। ଜୁହାର ମିନକା, ଜୟ ମା ଲକ୍ଷ୍ମୀ। ଆଜି ଥିଲା ଗୁରୁବାର, ମୁଇଁ ଗାଧି ପାଧିକି ରେଡି ହେଇଗଲି, ପୂଜା ବି କରି ସାରି ଦେଇଥିଲି ନ, ପୂଜା କରବାର ଭିଡିଓ ନାଇଁ ବନେଇଥାଇ। ମା ଲକ୍ଷ୍ମୀକେ ପୁରା ସୁନ୍ଦର ଭାବେ ସଜେଇ ଦେଇଥିଲି। ମୋର୍ ଉପରେ ଆଉ ବି ଦେବାଦେବୀ ମାନକେ ବି ପୂଜା କରି ସାରି ଦେଇଥିଲି। ଖିରି ଟିକେ ବନେଇଦେଲି, ମାକେ କହିଲି ଜତ୍ନୀ ଘାଣ୍ଟି ଦିଅ କହିକିରି ଜତ୍ନୀ ଘାଣ୍ଟି ଦେଲେ। ତାପରେ ଦୁଇ ଜଣ ମିଶିକିରି ପିଠା ବନେଇଦେଲୁ। ମିଷ୍ଟର ଗୋଡ଼ ଟିକେ ଧୋଇକିରି ମୁଇଁ ପାଏନ୍ ପିଇଦେଲି। ଟାଇମ୍ ହେଇଗଲା ସ୍କୁଲ ଯିବାର ଲାଗି, ତ ବାହାରି ଗଲି ରେଡି ହେଇକିରି। ମିଷ୍ଟର ଘରେ ନାଇଁ ଥାଇ, ଦେବର ଜି ନେଇ ଛାଡଲେ। ସେଣ୍ଟରକେ ପହଞ୍ଚି ଗଲି, ସବୁଆଡେ ଝାଇଁ ତାଇଁ ପଡ଼ିଥିଲା, ସକଲା ସାତା କରିକିରି ସବୁ ଝାଡୁ ଝୁଡା ମାରିଦେଲି। ଆଜି ଗୁରୁବାର ଥିଲା ବେଲେ ଚୁଡ଼ା ଲଡୁ ବନାବାର ଥିଲା। ବେଶୀ ବନେଇକି କାଁ କରମି କହିକିରି କମ୍ ବନେଇଥିଲି, କାଏଁଯେ କମ୍ ଛୁଆ ବି ଆସିଥିଲେ। ଚୁଡ଼ା ପୁରା ବାହାର କରିଦେଲି, ଗରମ ଥିଲା ବହୁତ। ପାନି ଟିକେ ଦେଇ ଦେଇ ଲଡୁ ଲୁଡା ବନେଇଦେଲି। ଦେଖି ପାରୁଥିବ, ଲଡୁ ଆମର ଏନ୍ତା ଦୁସୁଥିଲା। ତାପରେ ଛୁଆମାନକେ ପ୍ରାର୍ଥନା କରି ସାରିଲେ, ଖାଇବାର ଲାଗି ଦେଇଥିଲି ଚୁଡ଼ା ଲଡୁ। ତାପରେ ଇ ମାସର ପାଠ ଯେନ୍ଟା ଥିଲା, ସେଟା ଆମର ଦିଦି ଛୁଆମାନକେ ଶିଖଉଥିଲେ। କେନ୍ତା ଛୁଆମାନକେ ଟ୍ରେନିଂ ଦେବା ଆସି ମ୍ୟୁଜିକ୍ ବାଜେ, ଶୁନ। ଥାଲା ଭିତରେ ଚକଟି ଥାଇ, ଦିଶଇ ଜକ ଜକ, ଦିଶଇ ଜକ। ଛୁଆମାନେ ଖାଇ ସାରିଲା ପରେ ଟିକେ ସଫା କରିଦେଲି। ସଫା କରି ସାରିଲା ପରେ ପାନି ଦେଇକିରି ଝାଡୁ ମାରିଦେଲି, ପୁରା ନିଟ୍ ଆଣ୍ଡ କ୍ଲିନ୍ କରିଦେଲି। ସେଣ୍ଟର ବନ୍ଦ କରିକି ଘରକେ ପଲେଇ ଆସଲି। ଗୋଲୁ ମା ସାଙ୍ଗେ ଟିକେ ଗେଲ ହେଇଗଲି। ଦେଖା ହମା ନେକ୍ସଟ ଭ୍ଲଗରେ। ଟାଟା, bye bye.